ସମସ୍ତଙ୍କୁ ଜୁହାର। ମୋର ୟୁଟ୍ୟୁବ୍ ଚ୍ୟାନେଲ୍ RB ବ୍ଲଗ୍‌କେ ଆପଣମାନଙ୍କୁ ସ୍ୱାଗତ। ଭିଡ଼ିଓ ଷ୍ଟାର୍ଟ କରବାର ଆଗରୁ ଆପଣମାନଙ୍କୁ ରିକ୍ୱେଷ୍ଟ, ଆପଣମାନେ ମୋର ୟୁଟ୍ୟୁବ୍ ଚ୍ୟାନେଲ୍ RB ବ୍ଲଗ୍‌କେ ଲାଇକ୍ କରୁନ୍, ସବସ୍କ୍ରାଇବ୍ କରୁନ୍, ସାଙ୍ଗମାନଙ୍କର ସାଙ୍ଗେ ସେୟାର କରୁନ୍, ଆଉ ଭିଡ଼ିଓର ମଜା ନଉନ୍ ଲାଷ୍ଟ ତକ୍। ଦେଖୁନ୍, ଏଇଟା ହଉଛେ ଚମ୍ପାପୁର ରେଲୱେ ଷ୍ଟେସନ୍। ଆଉ ଆପଣମାନେ ସମସ୍ତେ ଜାଣିଥିବେ, ବର୍ତ୍ତମାନ ବୌଦ୍ଧ ଜିଲ୍ଲାର ସବୁ ଷ୍ଟେସନ୍ ୱାର୍କ ହଉ କିମ୍ବା ଟ୍ରାକ୍ ୱାର୍କ ହଉ, ବହୁତ କ୍ଷିପ୍ର ଗତିରେ ଚାଲିଛେ, ବହୁତ ତେଜ ରଫ୍ତାରରେ ଚାଲିଛେ। ଆଉ ପୁରା ଯୁଦ୍ଧକାଳୀନ ଭିତ୍ତିରେ ଚାଲିଛେ, କେନ୍ତା କରି ଜଲ୍ଦି ଜଲ୍ଦି କମ୍ପ୍ଲିଟ୍ ହେବା। ଆଉ ଇଷ୍ଟ କୋଷ୍ଟ ରେଲୱେର ଯେନ୍ ଡ୍ରିମ୍ ପ୍ରୋଜେକ୍ଟ ଅଛେ, ବଲାଙ୍ଗୀର ଖୋର୍ଦ୍ଧା ରେଲୱେ ଲାଇନ୍ ପ୍ରୋଜେକ୍ଟ, ସେଟା କେନ୍ତା କରି କମ୍ପ୍ଲିଟ୍ ହେବା, ତାର ଉପରେ ପୁରା total team, total department, railway department, Indian Railway focus କରୁଛେ। ଦେଖୁନ୍, ଇଟା ଷ୍ଟେସନ୍‌କେ ପଶବାର୍ ରାସ୍ତା, ଏଣ୍ଟ୍ରି ପଏଣ୍ଟ, ଆଉ ଷ୍ଟେସନ୍ ବିଲ୍ଡିଂ। ଷ୍ଟେସନ୍ ବିଲ୍ଡିଂ ପରେ ଯେନ୍ ବନୁଛେ, କଲମ୍ ବନିକରି ଉପରେ ସିଙ୍ଗଲ୍ ଛାତ୍ ପଡ଼ିକରି 2 ନମ୍ବରଟା ପଡୁଛେ, ଯେନ୍ଟା ଅଣ୍ଡରଗ୍ରାଉଣ୍ଡ ଫ୍ଲୋର୍ ହେବା। ଆଉ ସେଟା ବି କମ୍ପ୍ଲିଟ୍ ହେଇ ସାରିଲାନ, ପ୍ରାୟ କମ୍ପ୍ଲିଟ୍ ହେଇଗଲାନ। ଆଉ ଏଟା ଷ୍ଟେସନ୍ ଏରିଆ ଦେଖୁନ୍, ଏତ୍କି ଏରିଆରୁ ଏଟା ବର୍ତ୍ତମାନ ତକ୍ ମାଟି ଫିଲିଂ ହେଇଛେ। ଆଉ ଯାହା ଜଣା ପଡୁଛେ, ଏତାର କାମ ବି ବହୁତ ଜଲ୍ଦି ଆରମ୍ଭ ହେବା। ତାର ବାହାରେ ଇନ ଦେଖୁନ୍ ମାଟି କାମ, ମାଟି କାମ ଷ୍ଟେସନ୍ ଏରିଆ ତକ୍ ପ୍ରାୟ ପାଖାପାଖି ସରି ଯାଇଛେ। ଆଉ ଦେଖୁନ୍, ଇନର୍ ଷ୍ଟେସନ୍ ବିଲ୍ଡିଂ ବି, ମାନେ ଷ୍ଟେସନ୍ ବିଲ୍ଡିଂ ଠାନୁ ଷ୍ଟେସନ୍‌କେ ଯେନ୍ ରାସ୍ତା ବନିଛେ, ବହୁତ ଲମ୍ବା ରାସ୍ତାଟେ ବନିଛେ, ବହୁତ ସୁନ୍ଦର ଲାଗୁଛେ। ଆଉ ଷ୍ଟେସନ୍ ବିଲ୍ଡିଂର ସାମ୍ନାରେ ଦେଖୁନ୍ ପାହାଡ଼ ପର୍ବତ, କେତେ ବଢ଼ିଆ ନ୍ୟାଚୁରାଲ୍ ସାଇଟ୍। ଆପଣମାନେ ଗାଡ଼ି ମଟରର ହର୍ନ ଶୁନିକରି ଜାନି ପାରୁଥିବେ ଯେ ରେଲୱେ ଷ୍ଟେସନଟା ମାନେ NH 57ରୁ ବହୁତ ପାଖେ ଅଛେ। ଇଆଡ଼େ ଦେଖୁନ୍ ଷ୍ଟେସନ୍ ଏରିଆ ଟୋଟାଲ୍ ଆମର୍ ୱାୟାର ବକ୍ସ ମାନେ ଲାଗିଛେ, କିନ୍ତୁ ତାର୍ କଲରିଂ ଫଲରିଂ ନାଇଁ ହେବାର୍ ତାଲି। ଆଉ ଷ୍ଟେସନ୍ ଏରିଆରେ ମାଟି କାମ ବି ଚାଲିଛେ। ଇଟା ଦେଖୁନ୍, ଗୁଟେ ଫେଜ୍‌ଟେ ବର୍ତ୍ତମାନ ତକ୍ ଇନ ୱେର୍ ପାଇପ୍ ଲାଗି ବନ୍ଦ ଅଛେ, ବୋଧହୁଏ ଇଟା ଟ୍ୟୁବୱେଲ୍‌ଟା। ଇ ପୋର୍ସନଟା ଖାଲି ଅଛେ। ଆଉ ଟପ୍ ଫ୍ଲୋର୍‌ରେ ବର୍ତ୍ତମାନ ଖପରା ଯେନ୍ ଲାଗ୍‌ବା, ସେ ଖପରା ଲଗାବାର୍ ଲାଗି ତାର୍ ସପୋର୍ଟିଂ ଦିଆ ହଉଛେ, ବନା ହଉଛେ। ଆଉ ଦେଖୁନ୍, ରେଲୱେ ଅଫିସିଆଲ ମାନେ ସବୁବେଲେ ରେଗୁଲାର ଇନ୍ସପେକ୍ସନ୍ କରୁଛନ୍, ଆଉ ସେଥିର୍ ଲାଗି ଖୁସ୍ ଲାଗୁଛେ, କାମଟା ଜଲ୍ଦି ଜଲ୍ଦି ସରି ପାରବା ବୋଲିକରି। ଆଉ ଦେଖୁନ୍, ଷ୍ଟେସନ୍ ବିଲ୍ଡିଂରେ ଆମର୍ ଗ୍ଲାସ୍ ୱିଣ୍ଡୋ କାମଟା ବି ଆରମ୍ଭ ହେଇଯାଇଛେ। ତଳି ଫ୍ଲୋର୍‌ଟା ହେଇଯାଇଛେ, ଉପରଟା ଗ୍ରିଲ୍ ମାନେ ଲାଗି ସାରିଲାନ। ତାର୍ ବାହାରେ ଷ୍ଟେସନ୍ ବିଲ୍ଡିଂ ପାଖେ ଦେଖୁନ୍, ଇଲେକ୍ଟ୍ରିଫିକେସନ୍ ଲାଗି ଇଲେକ୍ଟ୍ରିକ୍ ଖୁଁଟା ମାନେ, ଆମର୍ ଟାୱାର ମାନେ ରଖା ହେଇଛେ ପୁରା। ଧନ୍ୟବାଦ।